ଏଟା ରହୁଛେ 40 ସାଇଜରେ। ଆଉ ଇତାର ପ୍ରାଇସ୍ ରହେବା 500 ଟଙ୍କା। ଏଟା ବୋଥ୍ ସାଇଡ୍ ଦେଖୁନ୍ କୁର୍ତ୍ତି ପଲେଇ ଆସବା। ଇତାର ଆହୁରି ବି ଅଲଗା ଅଲଗା ଡିଜାଇନ ମାନେ, କଲର ମାନେ ପଲେଇ ଆସବା। ବୋଥ୍ ସାଇଡ୍ ମାତ୍ର 500 ଟଙ୍କାରେ? ହଁ, 500 ଟଙ୍କା। ତଲେ ଦେଖୁନ୍ ଟେରାକୋଟାର ୱାର୍କ ଅଛି। ତଲେ ଟେରାକୋଟା, ଏଇଟା ଦେଖୁନ୍, ଏଇଟା ନେକ୍‌ରେ ପଡବା, ଏନେ ବଟମ୍ ଡିଜାଇନ ଅଛି। ଡିଜାଇନର କଲେକ୍ସନ। ଏଟାର ବ୍ୟାକ୍ ସାଇଡ୍ ବି ଏନ୍ତା ବୁଟା ୱାର୍କ ହେଇଛେ। ଆଉ ଇତାର ପ୍ରାଇସଟା ପଲେଇବା 1000 ଟଙ୍କା। ଇତାର ସାଇଜଟା ରହୁଛେ 38 ସାଇଜ। ମାତ୍ର 1000 ଟଙ୍କାରେ। ଦେଖୁନ୍, ମାତ୍ର 1000 ଟଙ୍କା। କେନ୍ ହିସାବ ଡିଜାଇନ। ଏଇ ଟାଇପର କେନ୍ତା ଡିଜାଇନ କରା ହେଇଛେ। ଏଇଟା ରହୁଛେ 42 ସାଇଜରେ। କେତେ ବଢ଼ିଆ ଦିଶୁଛେ। ଉପରେ ତ ପୁରା ଜ୍ୟାକେଟ ଲାଗଲା ବି। ହଁ, ଜ୍ୟାକେଟ ଲାଗଲା ବାଗିର ଦିଶୁଛେ। ଆଉ ଇତାର ପ୍ରାଇସ୍ ପଲେଇବା 1400 ଟଙ୍କା। ମାତ୍ର? ମାତ୍ର 2500 ହେଇଥିବା ବୋଧେ ଜ୍ୟାକେଟ ଡିଜାଇନ। ମାତ୍ର 1400 ଟଙ୍କା। 1400 ଟଙ୍କା ପଲେଇ ଆସବା। ଏଇଟା ବି ଦେଖୁନ୍। 42 ସାଇଜରେ ଏଇଟା ବି ନବ କୋଟି ପଲେଇବା ପ୍ୟାଟର୍ନରେ। ବ୍ଲୁ କଲରରେ ଏଇଟା ଅଛେ। ଆଉ ଇତାର ପ୍ରାଇସଟା ପଲେଇବା ମାତ୍ର 1300 ଟଙ୍କା। ମାତ୍ର 1300 ଟଙ୍କା। ଦେଖୁନ୍, ସାଇନିଂ ଦେଖୁନ୍, ପାଟ ବାଇ। ସମକୁ ଜୁହାର, ଆଉ ଫିର୍ ଥରେ ସ୍ୱାଗତ ଆମର ରେମୁଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ବର୍ତ୍ତମାନ ଫିର୍ କେ ପହଞ୍ଚିନିନ, ଯେନ୍ଟା ଆପଣମାନେ ବହୁତ ହି ପସନ୍ଦ କରଛନ୍, ଅଞ୍ଜଲି ମେହେର ତାଙ୍କର ଦୁକାନକେ। ଆଉ ତାଙ୍କର ଜାନୁଥିବେ ଏକ୍ସକ୍ଲୁସିଭ ଖାଲି ଡ୍ରେସ୍ ହିଁ ମିଲୁଛେ, ଆଉ ଡ୍ରେସ୍ ଗାଉନ୍ ନୁ ନେଇକରି ସବୁ ପ୍ରକାରର ଡ୍ରେସ୍ କଲେକ୍ସନ୍ ପୁରା ଶସ୍ତା ଦାମରେ ମିଲି ଯାଉଛେ। ଆପଣମାନେ ବହୁତ ହି ପସନ୍ଦ କରୁଛନ୍। ଆଗକେ ଯେହେତୁ ଫେଷ୍ଟିଭ ସିଜନ୍ ଆଉ ଆସୁଛେ, ଆପଣମାନେ ଡ୍ରେସ୍ ଘିନବାର୍ ଲାଗି, କୁର୍ତ୍ତି ଘିନବାର୍ ଲାଗି ବହୁତ ହି ଆପଣମାନେ ଇହାନି ଘିନବା ଷ୍ଟାର୍ଟ ବି କରିଦେଲେନ। ସେ ହିସାବର କଲେକ୍ସନ୍ ଦେଖାବାର୍ ଲାଗି ଆସିଗଲିନ, ଯେନ୍ଟା କି ଆପଣମାନଙ୍କୁ ଦେଖୁନ୍ ତାର ପସନ୍ଦ ଲାଗ୍ବା, ପ୍ରାଇସ୍ ବି ପସନ୍ଦ ଲାଗ୍ବା ଆଉ କ୍ୱାଲିଟି ବି ସବୁ ପସନ୍ଦ ଲାଗ୍ବା। ତ ଆଜର ଭିଡିଓରେ କେନ୍ତା କଲେକ୍ସନ୍ ଅଛେ, କେନ୍ ପ୍ରାଇସ୍‌ରେ ମିଲିବେ, ସେଟା ଆଗକେ ଦେଖମା। ତ ଭିଡିଓକେ ବିନା କାଟିକରି ଆରମ୍ଭରୁ ଲାଷ୍ଟ ଯାକ ଦେଖୁନ୍, ସିଓର ଆପଣଙ୍କର ମନ ପସନ୍ଦର ଡ୍ରେସ୍ କୁର୍ତ୍ତି ସବୁ ଇ ଜାଗାରେ ମିଲିଯିବା। ତ ଭିଡିଓରେ ଦେଖମା ଯେନ୍ଟା ଦେଖୁନ୍ କେତେ ସାରା କୁର୍ତ୍ତି, କେତେ ସାରା ଡ୍ରେସ୍, ସବୁ ପ୍ରକାର କଲେକ୍ସନ୍ ଦେଖୁନ୍, ଏକ ସେ ଏକ କଲେକ୍ସନ୍ ସବୁ ଏଟା ସଜେଇକି ରଖିଦେଲେନ। ଇହାନି ସବୁ ଏଟା ଦେଖମା। ତାଙ୍କର ଦୁକାନର ନାଁ ହେଲା ମା ମାହେଶ୍ୱରୀ ହ୍ୟାଣ୍ଡଲୁମ୍, ଯେନ୍ଟା କି ଅଛେ ଆମର ରେମଣ୍ଡା ଗାଁରେ। ପ୍ରପର ଆଡ୍ରେସ୍ ଦେଖୁନ୍ ଆପଣ, ଏଟା ସବୁ ଲେଖା ହେଇଛେ ଡିଟେଲିଂରେ, ଆପଣମାନେ ପଜ୍ କରିକି ଦେଖି ବି ପାରବେ। ଦେଖୁନ୍, ତ ଯାଉ ତାଙ୍କନୁ ପଚରାମା। ତ ମ୍ୟାଡ଼ାମ, ଫେର୍ ସ୍ୱାଗତ ଆମର ଚ୍ୟାନେଲରେ। ନମସ୍କାର। ତ ଆପଣଙ୍କର ନାଁ ଆଉ ଆଡ୍ରେସ୍ ଫେର୍ କହିଦଉନ୍। ହଁ, ମୋର୍ ନାଁ ହଉଛେ ଅଞ୍ଜଲି ମେହେର, ଆମର୍ ଦୁକାନର ନାଁ ହଉଛେ ମା ମାହେଶ୍ୱରୀ ହ୍ୟାଣ୍ଡଲୁମ୍। ଆମର୍ ଆଡ୍ରେସଟା ରହୁଛେ ଡିଷ୍ଟ୍ରିକ୍ଟ ବରଗଡ଼, ଗାଁଟା ରହୁଛେ ରେମଣ୍ଡା। ରେମଣ୍ଡା। ହଁ। ଆଉ ରେମଣ୍ଡା ୟୁକୋ ବ୍ୟାଙ୍କର ପାଖେ ହିଁ ଦୁକାନଟା। ୟୁକୋ ବ୍ୟାଙ୍କର ପାଖେ ହିଁ ଆମର ଦୁକାନ ଅଛେ, ଯେନ୍ ମାନେ ୟୁକୋ ବ୍ୟାଙ୍କକେ ଆସଲେ ବି ଆମେ ରିସିଭ କରୁ। ରିସିଭ କରିଦେବେ କି ଯଦି ଆପଣମାନେ ବାହାରୁ ଆସବେ, ରାସ୍ତାଘାଟ ଜାନି ନା ପାରଲେ, ତାଙ୍କର ଯେନ୍ ନମ୍ବର ଦିଆହେଇଛେ, କଲ୍ କଲେ ଆପଣଙ୍କୁ ଗାଇଡେନ୍ସ କରିଦେବେ, କେନ୍ ବାଟୁ ଆସବେ କି ନା ତ ଆପଣଙ୍କୁ ଲୋକେସନ ବି ପଠେଇଦେବେ ଯେ ଲାଇଭ୍ ଲୋକେସନ ଆପଣଙ୍କୁ ଆସବାର ଲାଗି କିଛି ଅସୁବିଧା ନାଇଁ ହୁଏ। ଏଟା ତ ଦୁକାନକେ ବି ଆସିକରି ନେଇ ପାରବେ, ଯେନ୍ ଅନଲାଇନ ମଗାଲେ ବି ପଠଉଛନ୍। ଅନଲାଇନ ଅଫଲାଇନ ଦୁଇଟା ସୁବିଧା ଅଛି। ଦେଖୁନ୍, ଆଗକେ ଯାହା ବି ଦେଖା ହେବା, ଯେନ୍ଟା ଯଦି ଧରି ନିଅନ୍ ଆପଣଙ୍କୁ ଅନଲାଇନ ମଗାବାର ଅଛେ, ଯଦି ବାହାରେ ଅଛନ୍, ସବୁ ଅନଲାଇନ ପଠା ହେବା, ନିଶ୍ଚିତ ରହୁନ୍। ଆପଣଙ୍କର ଘର ଯାକ 3ରୁ 4 ଦିନ ଭିତରେ ବି ପହଞ୍ଚି ଯାଉଛି। ଯେନ୍ସିଟା ବି ପସନ୍ଦ ଲାଗ୍ବା, ତାର ପ୍ରୋସେସ୍ ହେଲା ସ୍କ୍ରିନଶଟ କରବେ, ଉପରେ ଯେନ୍ ହ୍ୱାଟ୍ସଆପ୍ ନମ୍ବର ଦିଆହେଇଛେ, ସେନକେ ଫଟୋ ପଠେଇକରି ଆଡ୍ରେସ୍ ପେମେଣ୍ଟ ଦେଇକରି ଅନଲାଇନ ମଗେଇ ବି ପାରବେ। ହଁ। ତ ଆଜିର ଭିଡିଓରେ କାଁ କାଁ କଲେକ୍ସନ ଦେଖମା? ଗଲା ଦୁଇଟା ତିନିଟା ଭିଡିଓରେ ତ ବହୁତ ହି ବଢ଼ିଆ ରେସ୍ପନ୍ସ ଆଉଥିଲା। ହଁ। ଆଉ ବହୁତ ହି ପସନ୍ଦ କରୁଛନ୍। ଭିଡିଓରେ ବି ସେ କୁର୍ତ୍ତି ଗାଉନ କଲେକ୍ସନ ହିଁ ଦେଖମା ଆଜି। ଆଜିକା ବି ହେଇ କଲେକ୍ସନ ମାନେ ଦେଖମା, ସବୁ ନୂଆ ନୂଆ କଲେକ୍ସନ। ଆଜି ସବୁ ନୂଆ କଲେକ୍ସନ ରହେବା। ତ ଯାଉ ବିନା ଡେରି ଷ୍ଟାର୍ଟ କରମା, ଦେଖମା ଆଜିର କଲେକ୍ସନ। କରମା ତ ପହଲା କେନ୍ କଲେକ୍ସନ ଦେଖମା? ଆଜି ଆମେ କୁର୍ତ୍ତି କଲେକ୍ସନ ଦେଖମା, ଛୁଆ ମାନଙ୍କର ନୁ ହିଁ ଷ୍ଟାର୍ଟ କରମା। ତ ଯାଉ ଷ୍ଟାର୍ଟ କରମା। ପହଲା କୁର୍ତ୍ତି କଲେକ୍ସନ ନୁ ହିଁ ଆରମ୍ଭ କରମା। ଏଟା ପଲେଇ ଆସବା 30 ସାଇଜର କୁର୍ତ୍ତି। 30 ସାଇଜର କୁର୍ତ୍ତି? ହଁ, 30 ସାଇଜର। ଆଉ ଏଟାର ପ୍ରାଇସ୍ ରହେବା ମାତ୍ର 500 ଟଙ୍କା। ମାତ୍ର 500 ଟଙ୍କାରେ ଦେଖୁନ୍ 30 ସାଇଜର। ଏଟା 9 ବରଷ ଛୁଆ, 9 ବରଷ ତ 10 ବରଷ ଛୁଆ ମାନଙ୍କର ଲାଗିରେ। ବଢ଼ିଆ ହେବା ଦେଖୁନ୍। ହଁ, ଛୁଆ ମାନଙ୍କର ଲାଗି। ଏଟା ରହେବା 32 ସାଇଜ। ଆଉ ଇତାର ପ୍ରାଇସଟା ପଲେଇ ଆଇବା 600 ଟଙ୍କା। 600 ଟଙ୍କା ଦେଖୁନ୍। ଇତାର ଡିଜାଇନ ବି ଟିକେ ଅଲଗା ଅଛି, ସପ୍ଟାର ଅଛି। ଡିଜାଇନ ବି ଅଲଗା ଅଛି, ସପ୍ଟା ଡିଜାଇନ ଅଛି, ୟେଲୋ କଲର, ବ୍ଲାକ୍ କଲର କମ୍ବିନେସନରେ ବି ଅଛି। ଏଟା ବି ପଲେଇ ଆଇବା 32 ସାଇଜରେ। ଆଉ ଇତାର ପ୍ରାଇସଟା ରହେବା 550 ଟଙ୍କା। ବହୁତ ହି ବଢ଼ିଆ ଅଛି ଦେଖୁନ୍, ମାତ୍ର 550 ଟଙ୍କା ଦେଖୁନ୍ ଆପଣମାନେ ପାଇଯିବେ। ଏଟା ବି ପଲେଇ ଆଇବା 32 ସାଇଜରେ, ଆଉ ଇତାର ପ୍ରାଇସ୍ ବି ରହେବା 550 ଟଙ୍କା। ଦେଖୁନ୍, 32 ସାଇଜ ମାତ୍ର 550 କହିଲେ ନାଇଁ? ଆଉ କେତେ ବଢ଼ିଆ ସବୁ ନୂଆ ନୂଆ ଡିଜାଇନ ଦେଖୁନ୍, ସବୁ ଅପଡେଟ୍। ଏଟା ପଲେଇ ଆଇବା 32 ସାଇଜରେ, ଆଉ ଇତାର ପ୍ରାଇସ୍ ରହେବା ମାତ୍ର 500 ଟଙ୍କା। ମାତ୍ର 500 ଟଙ୍କା। ଦେଖୁନ୍, ଏନ୍ତା ଡିଜାଇନ ଥିଲାଟା ଏତ୍କି ଶସ୍ତାରେ ଆପଣ କାଇଁ ଖୋଜି ଆସୁନ୍, ନା ପାନ୍ ଆମର ରେମଣ୍ଡା ଗାଁ। ଏଟା ବି 32 ସାଇଜ ପଲେଇ ଆଇବା, ଆଉ ଇତାର ପ୍ରାଇସ୍ ବି ରହେବା 500 ଟଙ୍କା। ଏତାର ପ୍ରାଇସ୍ ମାତ୍ର 500 ଟଙ୍କା। ଆମେ ତ ସ୍ପିଡରେ ଦେଖେଇ ଦଉଛୁ, ତାର ଫଟୋ ଭିଡିଓ ମାଗବେ ବେଲେ ବି ଆପଣଙ୍କୁ ମିଳିଯିବା। ଫଟୋ ଭିଡିଓ ବି ସେଟା ଆଭେଲେବଲ ହେଇଯିବା। ହେଇଯିବା। ଏଟା ବି ଦେଖୁନ୍, 32 ସାଇଜ ହେ। ଆଉ ଇତାର ପ୍ରାଇସଟା ପଲେଇ ଆଇବା ମାତ୍ର 650 ଟଙ୍କା। ମାତ୍ର 650 ଟଙ୍କା। ଦେଖୁନ୍, ଏଇ ଜିନିଷ ମାନେ ଆପଣ କାହିଁ ଯିବାର ନାଇଁ ପଡ଼େ, ଖାସ୍ ଆମର ରେମଣ୍ଡା ଗାଁ ନୁ ପାଇ ପାରବେ ଏକ୍ସକ୍ଲୁସିଭ। ଏଟା ବି ପଲେଇ ଆଇବା 32 ସାଇଜରେ। ଆଉ ଇତାର ପ୍ରାଇସଟା ରହୁଛି ମାତ୍ର 550 ଟଙ୍କା। ମାତ୍ର 550 ଟଙ୍କା। ଦେଖୁନ୍, ଏଇ ସାଇଜର ବି ଖୁଜବେ ବେଲେ ବି କାହିଁ ନା ପାନ୍। ବହୁତ ମୁସ୍କିଲ। ଏଟା ବି ପଲେଇ ଆଇବା 32 ସାଇଜ ରେ, ଏଟାର ପ୍ରାଇସ୍ ବି ରହେବା 550 ଟଙ୍କା। ମାତ୍ର 550 ଟଙ୍କା। ଦେଖୁନ୍, ରେଡି ଟୁ ୟୁଜ୍, ଡାଇରେକ୍ଟ ନଉନ୍ ଆଉ ପିନ୍ଧୁନ୍। ଆପଣ ମାନେ ହୋଲସେଲ ରୁ ବି ଶସ୍ତା ଦାମରେ। ଦେଖୁନ୍, 32 ସାଇଜ ରେ ରହେବା। ଆଉ ଇତାର ପ୍ରାଇସ୍ ବି ପଲେଇ ଆଇବା 550 ଟଙ୍କା। ଏଟା ବି ଦେଖୁନ୍, ମାତ୍ର 550 ଟଙ୍କାରେ ଦେଖୁନ୍, ଆପଣ ମାନେ ଘିନି ପାରବେ ଅନଲାଇନ ଅଫଲାଇନ ଦୁହି ମାଧ୍ୟମରେ। ଆପଣ ଯେନ୍ ମାଧ୍ୟମରେ ସୁବିଧା ଅଛେ। 34 ସାଇଜ ରେ। ଆଉ ଇତାର ପ୍ରାଇସ୍ ଟା ପଲେଇ ଆଇବା 600 ଟଙ୍କା। 600 ଟଙ୍କା। ଦେଖୁନ୍, 34 ସାଇଜ। ଏଟା ବଢ଼ିଆ ସୁନ୍ଦର ଅଛେ ଦେଖୁନ୍। ଏଟା ବି 34 ସାଇଜ ରେ ପଲେଇ ଆଇବା। ଆଉ ଇତାର ପ୍ରାଇସ୍ ବି ରହେବା ମାତ୍ର 600 ଟଙ୍କା। 600 ଟଙ୍କା। ଦେଖୁନ୍, ସପ୍ଟାର ଡିଜାଇନ ଅଛେ ଦେଖୁନ୍, 600 ଟଙ୍କା। ଦେଖୁନ୍, ଧଡ଼ିରେ ବି ହାତେ ବି ଦେଖୁନ୍ କେତେ ବଢ଼ିଆ ଡିଜାଇନ ଅଛେ। ଏଟା ବି ଦେଖୁନ୍, 34 ସାଇଜ ପଲେଇ ଆସବା। ଆଉ ଇତାର ପ୍ରାଇସ୍ ରହେବା 600 ଟଙ୍କା। 600 ଟଙ୍କା। ଦେଖୁନ୍, 34 ସାଇଜ, ଓନ୍ଲି 600 ଟଙ୍କା। ଦେଖୁନ୍, ସପ୍ଟା ଥିଲା ଡିଜାଇନ ମାନେ ଦେଖୁନ୍, ଏକ ସେ ଏକ କଲେକ୍ସନ, ଏକ ସେ ଏକ ଡିଜାଇନ ଦେଖୁନ୍, ଆପଣ ପାଇଯିବେ। 34 ସାଇଜ ପଲେଇ ଆଇବା। ଆଉ ଇତାର ପ୍ରାଇସ୍ ବି ପଲେଇ ଆଇବା 600 ଟଙ୍କା। 600 ଟଙ୍କା। ଦେଖୁନ୍, ଆମେ ତ ସ୍ପିଡ ଦେଖେଇ ଦଉଛୁ, ଆପଣ ମାନେ ତାର ପୁରା ଫଟୋ ମାଗବେ ବି, ଯେନ୍ ମାନେ ଅନଲାଇନ ମଗାବେ। ଆଉ ସବସେ ବେଷ୍ଟ ବା ଘରକେ ଆସୁନ୍। 34 ସାଇଜ ରହେବା। ଆଉ ଇତାର ପ୍ରାଇସ୍ ବି ପଲେଇ ଆଇବା 600 ଟଙ୍କା। 600 ଟଙ୍କା। ଦେଖୁନ୍, ଏଟା 9 ବର୍ଷିଆ, 10 ବର୍ଷିଆ ଛୁଆ କହିଲେ ନାଇଁ? ହଁ। ତାଙ୍କର ଲାଗି ଏଟା ଦେଖୁନ୍ ବେଷ୍ଟ ହେବା। ଏଟା ବି ଦେଖୁନ୍, 34 ସାଇଜ ପଲେଇ ଆଇବା। ଆଉ ଇତାର ପ୍ରାଇସ୍ ଟା ରହେବା 600 ଟଙ୍କା। 600 ଟଙ୍କା। ଦେଖୁନ୍, ଆପଣ ମାନେ ପାଇଯିବେ। ଏଟା ବି 34 ସାଇଜ ପଲେଇ ଆଇବା। ଆଉ ଇତାର ପ୍ରାଇସ୍ ବି ରହୁଛେ ମାତ୍ର 650 ଟଙ୍କା। ମାତ୍ର 650 ଟଙ୍କା। ଦେଖୁନ୍, 34 ସାଇଜ। ଇହାଦେ ଆମେ 500ର କିଛି କୁର୍ତ୍ତି କଲେକ୍ସନ ଦେଖିଦେମା। ଏଟା ରହୁଛେ 40 ସାଇଜ ରେ। ଆଉ ଇତାର ପ୍ରାଇସ୍ ରହେବା 500 ଟଙ୍କା। ଏଟା ବୋଥ ସାଇଡ ଦେଖୁନ୍ କୁର୍ତ୍ତି ପଲେଇ ଆସବା। ଇତାର ଆହୁରି ବି ଅଲଗା ଅଲଗା ଡିଜାଇନ ମାନେ, କଲର ମାନେ ପଲେଇ ଆସବା। ବୋଥ ସାଇଡ ମାତ୍ର 500 ଟଙ୍କାରେ? ହଁ, 500 ଟଙ୍କା। ଦେଖୁନ୍, ବିଶ୍ୱାସ ନାଇଁ ହେଲେ ଦେଖୁନ୍, ମାତ୍ର 500 ଟଙ୍କାରେ ଦେଖୁନ୍ ବୋଥ ସାଇଡ। ଏଟା ଗୁଟେ ପଲେଇ ଆଇବା 34 ସାଇଜ ରେ, ଛୋଟ ସାଇଜ ଗୁଟେ। ଆଉ ଇତାର ପ୍ରାଇସ୍ ବି ପଲେଇ ଆଇବା 500 ଟଙ୍କା। ଏଟା ବି ବୋଥ ସାଇଡ ପଲେଇ ଆସବା। ବୋଥ ସାଇଡ ଦେଖୁନ୍, ମାତ୍ର 500 ଟଙ୍କାରେ ଦେଖୁନ୍ ଆପଣଙ୍କୁ ମିଳିଯିବା। ଏଟା ଗୁଟେ ଦେଖୁନ୍, ୟେଲୋ କଲର ରେ ଅଛେ, ରେଡ ଗ୍ରୀନ କମ୍ବିନେସନ ରେ। ଏଟା ବି 40 ସାଇଜ ଅଛେ, ଆଉ ଇତାର ପ୍ରାଇସ୍ ବି ପଲେଇ ଆଇବା 500 ଟଙ୍କା। ମାତ୍ର 500 ଟଙ୍କା। ଦେଖୁନ୍, ଏଟା ବି ବୋଥ ସାଇଡ ଅଛେ। ବୋଥ ସାଇଡ ଦେଖୁନ୍, ମାତ୍ର 500 ଟଙ୍କା ଦେଖୁନ୍। 500 ଟଙ୍କା। ରେମଣ୍ଡା ଗାଁରୁ ଆପଣ ପାଇବେ ଅଫର ସେଲ୍ ପ୍ରାଇସ୍ ରୁ ବି ଶସ୍ତା ଦାମରେ ଦେଖୁନ୍। ଏଟା ପଲେଇ ଆସବା 42 ସାଇଜ ରେ। ଏଟା ବି ବୋଥ ସାଇଡ କୁର୍ତ୍ତି ପଲେଇ ଆସବା ଦେଖୁନ୍। ଆଉ ଇତାର ପ୍ରାଇସ୍ ବି ରହୁଛେ ମାତ୍ର 500 ଟଙ୍କା। ମାତ୍ର 500 ଟଙ୍କା ଲେଖେ। ଦେଖୁନ୍, ଦଶହରା ଲାଗି ସ୍ପେଶାଲ ଆପଣଙ୍କର ଲାଗି କଲେକ୍ସନ ଆସିଗଲାନ, ଯାର ପସନ୍ଦ ଯେନ୍ ଡିଜାଇନ ଲାଗୁଛେ, ଜଲଦି ଜଲଦି ବୁକିଂ କରୁନ୍, ପଛେ ଫେର୍ ଏଟା ପଲେଇ ଆଇବା 40 ସାଇଜ ରେ। ଆଉ ଇତାର ପ୍ରାଇସ୍ ଟା ରହୁଛେ 550 ଟଙ୍କା। ମାତ୍ର 550 ଟଙ୍କା। ଦେଖୁନ୍, ଆପଣ ମାନେ ପାଇପାରବେ। କେନ୍ସି ପ୍ରକାର ଡାଉଟ ହେଲା? ଯେତ୍କି ବି କୁର୍ତ୍ତି ଦେଖାଇଛେ, ସବୁ ବୋଥ ସାଇଡ ପଲେଇ ଆସବା। 500 ଟଙ୍କାରେ। ହଁ, ଏଟା ଦେଖୁନ୍, 40 ସାଇଜ ରେ ପଲେଇ ଆଇବା। Both side? ହଁ, ବୋଥ ସାଇଡ। ଆଉ ଇତାର ପ୍ରାଇସ୍ ବି ରହୁଛେ 550 ଟଙ୍କା। ମାତ୍ର 550 ଟଙ୍କାରେ ଦେଖୁନ୍ ବୋଥ ସାଇଡ ର କୁର୍ତ୍ତି। ଦେଖୁନ୍। ସମ୍ବଲପୁରୀ ହ୍ୟାଣ୍ଡଲୁମ୍ ରେ ଦେଖୁନ୍ କୁର୍ତ୍ତି ମାନେ ପାଇଯାଉଛନ୍ 550 ଟଙ୍କାରେ। ଦେଖୁନ୍, ଆମର ରେମଣ୍ଡା ଗାଁରେ ଏଟା ପାଇପାରବେ। ଏଟା ପଲେଇ ଆଇବା 38 ସାଇଜ ରେ ଗୁଟେ କୁର୍ତ୍ତି। ରେଡ ବ୍ଲାକ୍ କମ୍ବିନେସନ ରେ ଅଛେ। ମଝିରେ ଟେରାକୋଟା ୱାର୍କ ହେଇଛେ। ଆଉ ଇତାର ବ୍ୟାକ୍ ସାଇଡ ଦେଖୁନ୍ କେନ୍ତା ବୁଟା ୱାର୍କ ହେଇଛେ। ବହୁତ ହି ସୁନ୍ଦର। ପ୍ରାଇସ୍ ଟା ପଲେଇ ଆଇବା ମାତ୍ର 800 ଟଙ୍କା। 800 ଟଙ୍କା। ଦେଖୁନ୍, କେନ୍ କ୍ୱାଲିଟିର ଆପଣ ମାନେ କୁର୍ତ୍ତି ପାଇଯାଉଛନ୍। ଦେଖୁନ୍, ଖୋଜି ଆସୁନ୍ ବି ସେ ସିଲାନି ଦାମରେ ଆପଣ ମାନଙ୍କୁ କୁର୍ତ୍ତି ଦିଆ ହଉଛି। ଏଟା ଦେଖୁନ୍, 42 ସାଇଜ ରେ ପଲେଇ ଆଇବା। ହ୍ୱାଇଟ ରେଡ କମ୍ବିନେସନ ରେ ଅଛେ। ସେଟା ଯେନ୍ତା ବ୍ଲାକ୍ ଥିଲା, ଏଟା ହ୍ୱାଇଟ ରେ କମ୍ବିନେସନ ଅଛେ। ହ୍ୱାଇଟ କମ୍ବିନେସନ ରେ ଅଛେ। ତାର ବ୍ୟାକ୍ ସାଇଡ ବି ଦେଖୁନ୍, ଏନ୍ତା ବୁଟା ୱାର୍କ ହେଇଛେ। ବହୁତ ହି ପସନ୍ଦ ହେଇଛେ। ଆଉ ଇତାର ପ୍ରାଇସ୍ ଟା ରହେବା ମାତ୍ର 900 ଟଙ୍କା। ମାତ୍ର 900 ଟଙ୍କା। ଦେଖୁନ୍, ଆପଣ ମାନେ କେତେ ପାଇବେ, ବଢ଼ିଆ ପାଇବେ। ଏଟା ଗୁଟେ ଦେଖୁନ୍, ନେକ୍ ଡିଜାଇନ କୁର୍ତ୍ତି ପଲେଇ ଆସବା। ତଲେ ଦେଖୁନ୍, ଟେରାକୋଟାର ୱାର୍କ ଅଛି। ତଲେ ଟେରାକୋଟା, ଇଟା ଦେଖୁନ୍, ଇଟା ନେକ୍ ରେ ପଡବା, ଏନା ବଟମ ଡିଜାଇନ ଅଛେ। Designer collection. ଏଟାର ବ୍ୟାକ୍ ସାଇଡ ବି ଏନ୍ତା ବୁଟା ୱାର୍କ ହେଇଛେ। ଆଉ ଇତାର ପ୍ରାଇସ୍ ଟା ପଲେଇବା 1000 ଟଙ୍କା। ଇତାର ସାଇଜ ଟା ରହୁଛେ 38 ସାଇଜ। ମାତ୍ର 1000 ଟଙ୍କାରେ ଦେଖୁନ୍, ମାତ୍ର 1000 ଟଙ୍କା। କେନ୍ ହିସାବର ଡିଜାଇନର କୁର୍ତ୍ତି ଦେଖୁନ୍, ଆପଣ ମଗେଇ ପାରବେ, ଅନଲାଇନ ବି ମଗେଇ ପାରବେ, ଆପଣ ଘରେ ଥାଇକରି ଏଟା ଯେନ ଥିଲେ ବି ଆପଣ ଅର୍ଡର କରି ପାରବେ। ଦେଖୁନ୍, ମାତ୍ର 1000 ଟଙ୍କାରେ ଦେଖୁନ୍। ଏଟା ଦେଖୁନ୍, 40 ସାଇଜ ରେ ପଲେଇ ଆସବା। ଲାଇଟ ପିଙ୍କ ଆଉ ରେଡ କଲର କମ୍ବିନେସନ ରେ। ଆଉ ତାର ବ୍ୟାକ୍ ସାଇଡ ବି ଦେଖୁନ୍। ଆଉ ତାର ପ୍ରାଇସ୍ ଟା ପଲେଇବା 900 ଟଙ୍କା। ମାତ୍ର 900 ଟଙ୍କା। ଦେଖୁନ୍, ବହୁତ ହି ସୁନ୍ଦର ଲାଗୁଛେ କଲେକ୍ସନ ଟା। ଏଟା ପୁରା ରେଡ ଉପରେ ଅଛେ। ରେଡ କଲର ଟେରାକୋଟା ବି ଅଛେ, ରେଡ କଲର ର ବୁଟି କପଡ଼ା ବି ଅଛେ। ଏଟା ସେଲ୍ଫ କଲର ରେ ପୁରା ଆସବା ପୁରା। ହଁ, ଏଟା ରହୁଛେ 38 ସାଇଜ ରେ, ଏଟାର ପ୍ରାଇସ୍ ଟା ରହୁଛେ 800 ଟଙ୍କା ଦେଖୁନ୍। 800 ଟଙ୍କାରେ ଦେଖୁନ୍, ଆପଣଙ୍କୁ ମିଳିଯିବା। ଦେଖୁନ୍, କେତେ ସୁନ୍ଦର କଲେକ୍ସନ ଦେଖୁନ୍। ମାତ୍ର 800 ଟଙ୍କା ପଡବା। ମାତ୍ର 800 ଟଙ୍କା। ଦେଖୁନ୍, ଆପଣଙ୍କର ଘର ଯାକ ପହଞ୍ଚି ଯିବା। ଯେନ୍ସିଟା ବି ଆପଣଙ୍କୁ ପସନ୍ଦ ଲାଗୁଛେ, ସ୍କ୍ରିନଶଟ କରି ପଠାଉନ୍ ହ୍ୱାଟ୍ସଆପ ନମ୍ବର ରେ। ଦେଖୁନ୍, ଏଟା ବି 38 ସାଇଜ ରେ ପଲେଇବା, ମଝିରେ ସ୍ୱାସ୍ତିକ କଲର ୱାର୍କ ହେଇଛେ। ସ୍ୱାସ୍ତିକ। ଆଉ ସାଇନିଂ କପଡ଼ାରେ ଅଛେ। ଆଉ ତାର ବ୍ୟାକ୍ ସାଇଡ ବି ଦେଖୁନ୍, ଏନ୍ତା ବୁଟା କପଡ଼ା ପଲେଇବା। ଆଉ ତାର ପ୍ରାଇସ୍ ରହୁଛେ ମାତ୍ର 800 ଟଙ୍କା। ଦେଖୁନ୍, କେତେ ବଢ଼ିଆ ସୁନ୍ଦର କୁର୍ତ୍ତି, ମାତ୍ର 800 ଟଙ୍କା। ଦେଖୁନ୍, ସାଇନିଂ ଫେର୍ ଆଉଛେ। ହଁ, ସାଇନିଂ ବି ଆଉଛେ। ଏଟା ୟେଲୋ କଲର ରେ ପଲେଇବା, ଏଟା ବି 38 ସାଇଜ ପଲେଇ ଆସବା। ଆଉ ତାର ପ୍ରାଇସ୍ ବି ରହେବା 800 ଟଙ୍କା ଦେଖୁନ୍। ମାତ୍ର 800 ଟଙ୍କା ଦେଖୁନ୍। ତାର ବ୍ୟାକ୍ ସାଇଡ ବି ଏନ୍ତା ବୁଟା ୱାର୍କ ହେଇଛେ। ଏଟା ଗୁଟେ ରାମା ଗ୍ରୀନ ଆଉ ବ୍ଲୁ କଲର କମ୍ବିନେସନ ରେ ଆସବା। ଏଟା ରହୁଛେ 40 ସାଇଜ ରେ। ଆଉ ଇତାର ପ୍ରାଇସ୍ ବି ପଲେଇବା ମାତ୍ର 800 ଟଙ୍କା। ମାତ୍ର 800 ଟଙ୍କା ଦେଖୁନ୍, ଆପଣମାନେ ପାଇଯିବେ। ବହୁତ ହି ସୁନ୍ଦର କଲେକ୍ସନ। ସ୍ୱସ୍ତିକ ଡିଜାଇନ ଥାଏ, ରାମା ଗ୍ରୀନ କଲର ଅଛେ। କେତେ ବଢ଼ିଆ କଲର କମ୍ବିନେସନ, କେତେ ବଢ଼ିଆ ବଢ଼ିଆ କୁର୍ତ୍ତି ମାନେ ଦେଖୁନ୍ ଆପଣମାନେ। ଏଟା ପଲେଇବା 44 ସାଇଜ ରେ କୁର୍ତ୍ତି। ବୋଥ ସାଇଡ ପଲେଇ ଆସବା। ପିଙ୍କ କଲର ଉପରେ ଅଛେ ଦେଖୁନ୍। ଆଉ ଇତାର ପ୍ରାଇସ୍ ଟା ପଲେଇବା ମାତ୍ର 600 ଟଙ୍କା। ମାତ୍ର 600 ଟଙ୍କାରେ ଦେଖୁନ୍। ବୋଥ ସାଇଡ କୁର୍ତ୍ତି 600 ଟଙ୍କାରେ ଦେଖୁନ୍। କଲର ବି ଦେଖୁନ୍ କେତେ ବଢ଼ିଆ ଅଛେ। ଖୋଜି ଆସୁନ୍, କାହିଁ ବି ଏତ୍କି ଶସ୍ତାରେ ଏତ୍କି ବଢ଼ିଆ କୁର୍ତ୍ତି ନା ପାନ୍। ପୁରା ବଡ଼ ଗୁଦାମ ଟାକର ନୁ ବି ଜହ ସାମାନ ଅଛେ, ଆପଣମାନେ ଘରକେ ଭିଜିଟ କରିବେ ବେଲେ ସବୁ ପ୍ରକାର କଲେକ୍ସନ ଦେଖି ପାରବେ। ଏଟା ବି 44 ସାଇଜ ରେ ପଲେଇ ଆସବା। ଏଟା ବି ବୋଥ ସାଇଡ ଅଛେ। ଆଉ ଫୁଲ ସ୍ଲିଭ ଅଛେ ଦେଖୁନ୍। ଆଉ ଇତାର ପ୍ରାଇସ୍ ଟା ପଲେଇବା ମାତ୍ର 700 ଟଙ୍କା। 700 ଟଙ୍କା ଦେଖୁନ୍, ଫୁଲ ହାତ ଥିଲା କୁର୍ତ୍ତି, ଫେର୍ ବୋଥ ସାଇଡ। ବହୁତ ହି ବଢ଼ିଆ ଲାଗୁଛେ କଲେକ୍ସନଟା, ଆପଣମାନେ ନେଇ ପାରବେ। ଏଟା ଏଟା ବି ଦେଖୁନ୍। ଏଟା ଦେଖୁନ୍, ଗ୍ରେ କଲର ରେ ଅଛେ କୁର୍ତ୍ତିଟା। ଏଟାର ବ୍ୟାକ୍ ସାଇଡ ପ୍ଲେନ୍ ପଲେଇ ଆସବା। ଆଉ ଇତାର ପ୍ରାଇସ୍ ଟା ରହୁଛେ ମାତ୍ର 1000 ଟଙ୍କା। ମାତ୍ର? ହଁ। 1000 ଟଙ୍କାରେ ଦେଖୁନ୍, କେତେ ବଢ଼ିଆ କଲର। ପଲେଇ ଆସବା। 40 ସାଇଜ ର ବି ଅଛେ। ଏଟା ବି 40 ସାଇଜ ପଲେଇ ଆଇବା ଟେରାକୋଟା ୱାର୍କ ରେ। ଦେଖୁନ୍, ଆଉ ଇତାର ପ୍ରାଇସ୍ ବି ରହେବା ମାତ୍ର 1000 ଟଙ୍କା। 1000 ଟଙ୍କା ଦେଖୁନ୍, କେତେ ସାଇନିଂ ହଉଛେ ଟେରାକୋଟାର। ଦେଖୁନ୍, କେତେ ସୁନ୍ଦର ହେଇଛେ କଲେକ୍ସନଟା, ଆପଣମାନେ ପାଇଯିବେ। ଏଟା ଗୁଟେ ଲାଇଟ୍ ପିଙ୍କ କଲର ରେ ପଲେଇ ଆଇବା। 42 ସାଇଜ ରେ ରହେବା କୁର୍ତ୍ତିଟା। ଟେରାକୋଟା ରହିଛେ। ହଁ, ଆଉ ଇତାର ପ୍ରାଇସ୍ ବି ପଲେଇ ଆଇବା ମାତ୍ର 1000 ଟଙ୍କା। ଦେଖୁନ୍, କେତେ ସୁନ୍ଦର ହେଇଛେ। ଦେଖୁନ୍, 1000 ଟଙ୍କାରେ କେତେ ବଢ଼ିଆ କଲର କମ୍ବିନେସନ। ଦେଖୁନ୍, ଏତ୍କି ଶସ୍ତାରେ ମିଲୁଛେ ବୋଲି ମତେ ବି ବିଶ୍ୱାସ ନାଇଁ ଲାଗବାର ଦେଖୁନ୍। ଏଟା ବି ଦେଖୁନ୍, 42 ସାଇଜ ରେ ପଲେଇ ଆସବା। ଏଟା 42, 44 ଦୁହିଟା ପଲେଇ ଆସବା। ଆଉ ଏଟା ବି ସପ୍ଟା ସପ୍ଟା ଟାଇପ ର ୱାର୍କ କରାହେଇଛେ। ଆଉ ଇତାର ପ୍ରାଇସ୍ ବି ରହେବା 1000 ଟଙ୍କା। 1000 ଟଙ୍କା ଦେଖୁନ୍, ମାତ୍ର 1000 ଟଙ୍କା ଦେଖୁନ୍, କେନ୍ ହିସାବର କୁର୍ତ୍ତି ଦେଖୁନ୍ ମିଲୁଛେ। ଇହାଦେ ଆମେ ଟିକେ ହାଇ କ୍ୱାଲିଟି ର ଦେଖମା କୁର୍ତ୍ତି ମାନେ, ଟିକେ ଜହ ପ୍ରାଇସ୍ ର। ଟିକେ ଡିଜାଇନର କଲେକ୍ସନ। ଟିକେ ଡିଜାଇନର କଲେକ୍ସନ। ଏଟା ସପ୍ଟା ବାଲା ଆସିଗଲା। ଏଟା ସପ୍ଟା ବାଲା ଦେଖୁନ୍, ନେକ୍ ରେ କେନ୍ତା ୱାର୍କ କରାହେଇଛେ ଦେଖୁନ୍। ଆଉ ଏଟା ରହେବା 40 ସାଇଜ ରେ, ଇତାର ପ୍ରାଇସ୍ ଟା ରହେବା 1300 ଟଙ୍କା। ମାତ୍ର? ହଁ। ଯେନ୍ ହିସାବ ସପ୍ଟା ହେଇଛେ, 2500 କି 3000 ହେଇଥିବା ବୋଲ ଦେଖୁନ୍, 1300 ଟଙ୍କାରେ। ମାତ୍ର 1300 ପଲେଇ ଆଇବା। କେତେ ବଢ଼ିଆ ଶସ୍ତା ଅଛି। ଏଟା ଦେଖୁନ୍, ନବକୋଠି ରେ ପଲେଇ ଆସବା। ଏଟା 40 ସାଇଜ ରେ ରହେବା କୁର୍ତ୍ତି, ରେଡ୍ କଲର ରେ ଅଛେ ଦେଖୁନ୍। ଆଉ ଇତାର ପ୍ରାଇସ୍ ବି ପଲେଇବା ମାତ୍ର 1300 ଟଙ୍କା। ଦେଖୁନ୍, ନବକୋଠିର ବି ଦେଖୁନ୍ କେତେ ହେଭି କ୍ୱାଲିଟି, ତାର ମିଟର ତ ଆପଣ ଜାନିଥିବେ କେତେ ଯେ। ଆଉ ଇଟା ଦେଖୁନ୍, 1300 ଟଙ୍କାରେ ତାଙ୍କରନୁ ଆଭେଲେବଲ ଅଛି ଦେଖୁନ୍। ଏଟା ବି ଦେଖୁନ୍, 40 ସାଇଜ ରେ ପଲେଇ ଆସବା। ଆଉ green colour, yellow colour combination ରେ ଅଛେ। ଆଉ ଇତାର ପ୍ରାଇସ୍ ବି ପଲେଇ ଆଇବା 1300 ଟଙ୍କା। ମାତ୍ର 1300 ଟଙ୍କା ଦେଖୁନ୍, ଆପଣମାନେ ପାଇଯିବେ ଏଟା। କେତେ ସୁନ୍ଦର ଦିଶୁଛେ ଦେଖୁନ୍ କଲେକ୍ସନଟା। ଏଟା ଦେଖୁନ୍, 40 ସାଇଜ ରେ ପଲେଇ ଆସବା। କେନ୍ତା କୁଠି କୁଠି ୱାର୍କ ହେଇଛେ ଦେଖୁନ୍ ନା, ସପ୍ଟା ୱାର୍କ ହେଇଛେ, ମିଲନ ସପ୍ଟା କାମ କରା ହେଇଛେ। ବହୁତ ବଢ଼ିଆ ଅଛି। ଇତାର ପ୍ରାଇସ୍ ଟା ରହୁଛେ 1200 ଟଙ୍କା। ଦେଖୁନ୍, 1200 ଟଙ୍କା ଦେଖୁନ୍, ଜଲଦି ଜଲଦି ଅର୍ଡର କରୁନ୍, ନା ତ ତାର ଷ୍ଟକ୍ ବିଲକୁଲ ହିଁ ନା ପାନ୍। ଭିଡିଓ ଛାଡ଼ବାର ବି ଲାଗବାର ଦେଖୁନ୍, ଏତ୍କି ବଢ଼ିଆ କଲେକ୍ସନ। 40 ସାଇଜ ରେ ପଲେଇ ଆସବା। ଆଉ ଇତାର ପ୍ରାଇସ୍ ବି ରହେବା 1300 ଟଙ୍କା। ଏଟା ବି କୁଠି କୁଠିର କାମ କରା ହେଇଛେ, ମିଲନ ସପ୍ଟା କାମ କରା ହେଇଛେ। 1300 ଟଙ୍କାରେ ଦେଖୁନ୍, ଆପଣମାନେ କେତେ ବଢ଼ିଆ ପାଇ ଯାଉଛନ୍ କୁର୍ତ୍ତି ମାନେ ଦେଖୁନ୍। ଏଟା ରହେବା 40 ସାଇଜ। ଆଉ ଇତାର ପ୍ରାଇସ୍ ବି ରହେବା ମାତ୍ର 1300 ଟଙ୍କା। ଦେଖୁନ୍। କେନ୍ତା ବଡ଼ ବଡ଼ ସପ୍ଟା ଅଛେ ଆଉ ଟେରାକୋଟା ୱାର୍କ ଅଛେ। ଫିର୍ ବି 1300 ଟଙ୍କାରେ। ହଁ, 1300 ଟଙ୍କା। ମିଲୁଛି ପୁରା ହୋଲସେଲ ଦାମରେ ଦେଖୁନ୍, ଆପଣମାନେ ପାଇଯିବେ। ଏଟା ପଲେଇ ଆଇବା 42 ସାଇଜ ରେ। ଆଉ ଇତାର ପ୍ରାଇସ୍ ବି ରହେବା 1300 ଟଙ୍କା ଦେଖୁନ୍। ଏଟା ବି କୁଠି କୁଠିରେ ଅଛେ, ସପ୍ଟା ଫୁଲ କାମ କରା ହେଇଛେ। ତାର ରେଟ୍ ମାତ୍ର 1300 ଟଙ୍କା। ରେଟ୍ ଆଉ ସାଇଜ ମାନେ ଶୁଣୁଥାଉନ୍, ଆପଣଙ୍କୁ ଅର୍ଡର ଏଟା ଦେଖୁନ୍, 42 ସାଇଜ ରେ ପଲେଇ ଆସବା। ଆଉ ଇତାର ନେକ୍ ରେ କେନ୍ତା ଫିତାର ଡିଜାଇନ ଅଛେ ଦେଖୁନ୍। ଆଉ ପିନ୍ଧଲେ ବି ବହୁତ ସୁନ୍ଦର ଲାଗବା। ଇତାର ପ୍ରାଇସ୍ ବି ରହେବା 1300 ଟଙ୍କା। 1300 ଟଙ୍କା। ଗୁଟା କଲରଟା ବଢ଼ିଆ ଲାଗୁଛେ ତାର। କଲର ବି ବହୁତ ଭଲ ଅଛେ, ମଲ୍ଟି କଲର ଟାଇପ ର ଅଛେ। ଏଟା ବି ପଲେଇ ଆଇବା 42 ସାଇଜ ରେ। ଆଉ ଇତାର ପ୍ରାଇସ୍ ବି ପଲେଇ ଆଇବା ମାତ୍ର 1300 ଟଙ୍କା। କେନ୍ତା କଲର କେ ବଢ଼ିଆ ଦିଶୁଛେ ଦେଖୁନ୍, ପିନ୍ଧଲେ ବି ବହୁତ ଭଲ ଲାଗବା। ପିନ୍ଧଲେ ତ ପୁରା ପଚରଉଥିବେ କେନ ଆନିଛ ବୋଲି ଦେଖୁନ୍। ଆଉ ରେଟ୍ ବି ଶୁଣୁନ୍, ମାତ୍ର 1300 ଟଙ୍କା ଦେଖୁନ୍, ଏତେ ବଢ଼ିଆ ଲାଗୁଛେ। ଏଇଟା ତ ଲାଗୁଛେ ଏକା। ଏଟା ବ୍ଲୁ କଲର, ରେଡ୍ କଲର ରେ ପଲେଇ ଆସବା 42 ସାଇଜ ରେ। ଆଉ ଇତାର ପ୍ରାଇସ୍ ବି ପଲେଇ ଆଇବା ମାତ୍ର 1300 ଟଙ୍କା। ଇତାର ବି ନେକ୍ ଡିଜାଇନ ଦେଖୁନ୍ କେନ୍ତା ବଢ଼ିଆ ଦେଇଛେ ଯେ। ୟୁନିକ୍ ଲାଗୁଛେ। ପୁରା ୟୁନିକ୍ ଲାଗୁଛେ ନେକ୍ ଡିଜାଇନଟା। ଇତାର ପ୍ରାଇସ୍ ବି ରହେବା 1300 ଟଙ୍କା। ମାତ୍ର 1300 ଟଙ୍କା ଦେଖୁନ୍, ଆପଣମାନେ ନେଇ ପାରବେ। ଏଟା ବି ଦେଖୁନ୍, 42 ସାଇଜ ପଲେଇ ଆଇବା। ଏଟା ଷ୍ଟାର ସପ୍ଟାରେ ପଲେଇ ଆସବା। ଷ୍ଟାର ସପ୍ଟାରେ ଦେଖୁନ୍ କୁର୍ତ୍ତି। କୁର୍ତ୍ତି ଷ୍ଟାର ସପ୍ଟାରେ। ଆର୍ ନେକ୍ ରେ ବି ଦେଖୁନ୍ କେନ୍ତା ଟ୍ରାଏଙ୍ଗଲ ଟାଇପ ର ଡିଜାଇନ କରା ହେଇଛେ। ଆର୍ ହାତ ରେ ବି ଏନ୍ତା ଟ୍ରାଏଙ୍ଗଲ ଟାଇପ ର ଡିଜାଇନ କରା ହେଇଛେ। ଆର୍ ଇତାର ପ୍ରାଇସ୍ ଟା ପଲେଇ ଆଇବା 1350 ଟଙ୍କା। ମାତ୍ର 1350 ରେ ଦେଖୁନ୍ ଷ୍ଟାର ସପ୍ଟା ବାଲା ତାର ଶାଢ଼ୀ ମାନେ ଜାନିଥିବେ କେତେ ରେଟ୍ ଥିସି ଯେ। ହେଲେ କୁର୍ତ୍ତି ଦେଖୁନ୍, ମାତ୍ର 1300 ଟଙ୍କାରେ ଆପଣଙ୍କର ଲାଗି ମିଲି ଯାଉଛେ। 42 ସାଇଜରେ। ଆର୍ ରେଡ୍ ବ୍ଲାକ୍‌ର କମ୍ବିନେସନରେ ଅଛେ। ଆଉ ତାର ପ୍ରାଇସ୍ ବି ପଲେଇବା 1300 ଟଙ୍କା। ଏଇଟା ବି ଦେଖୁନ୍, ଇ ସପ୍ଟାର ବି 1300 ଟଙ୍କା। ଏଇ କଲର୍ ଲାଗି ବହୁତ ହି ଚଲବା ଦେଖୁନ୍। ଆର୍ ଟିକେ ଯାହାର ଯେନ୍ଟା ଦରକାର ଅଛେ, ଜଲଦି ଜଲଦି ବୁକିଂ କରବେ, ଲେଟ୍ ନାଇଁ କରବେ। ଏଇଟା ବି ଦେଖୁନ୍, 42 ସାଇଜରେ ପଲେଇ ଆସବା। Red colour, yellow colour, white କମ୍ବିନେସନରେ ଅଛେ, ଟେରାକୋଟା ସପ୍ଟା ଦୁଇଟା ୱାର୍କ ଅଛେ। ନେକ୍ ଡିଜାଇନ ବି ଦେଖୁନ୍ କେନ୍ତା ବଢ଼ିଆ ଦେଇଛେ। ଆଉ ଇତାର ପ୍ରାଇସଟା ରହିଯିବା 1300 ଟଙ୍କା। ମାତ୍ର 1300 ଟଙ୍କା ଦେଖୁନ୍, ଆପଣମାନେ ପାଇଯିବେ। ଏଇଟା ବି ଦେଖୁନ୍, 42 ସାଇଜରେ ଏଇଟା ବି ନବକୋଟି ପଲେଇବା ପ୍ୟାଟର୍ନରେ। ବ୍ଲୁ କଲରରେ ଏଇଟା ଅଛେ। ଆଉ ଇତାର ପ୍ରାଇସଟା ପଲେଇବା ମାତ୍ର 1300 ଟଙ୍କା। ମାତ୍ର 1300 ଟଙ୍କା। ଦେଖୁନ୍, ସାଇନିଂ ଟିକେ ଦେଖୁନ୍, ପାଟ ବାଇ ଚମକୁଛି। ସାଇନିଂ ବି ଅଛି କଲରଟା। 1300 ଟଙ୍କା ଦେଖୁନ୍, ନବକୋଟିର ବି ଦେଖୁନ୍, କେନ୍ ପ୍ୟାଟର୍ନ ମିଲୁଛି। ଆଜିର ଭିଡିଓ ବହୁତ ହି ପସନ୍ଦ ଲାଗୁଛି। ଦେଖୁନ୍, ଆପଣମାନେ ଯେନ୍ ମାନେ ଏଇଟା ବି ଦେଖୁନ୍, 42 ସାଇଜରେ ପଲେଇବା। ଗ୍ରୀନ୍ କଲରରେ କେନ୍ତା, ଗ୍ରୀନ୍ ରେଡ୍ ହ୍ୱାଇଟ୍ କମ୍ବିନେସନରେ ଅଛେ, ଘର ଘର ସପ୍ଟା ଡିଜାଇନ ଅଛେ, ଟେରାକୋଟା ଅଛେ। ଆଉ ଇତାର ପ୍ରାଇସ୍ ବି ପଲେଇବା 1300 ଟଙ୍କା। ଦେଖୁନ୍, ମାତ୍ର 1300 ଟଙ୍କାରେ ଦେଖୁନ୍, ଆପଣମାନେ ପାଇଯିବେ। 1300 ଟଙ୍କାର ରେଞ୍ଜ ଦେଖୁନ୍, ଆଜିର କ୍ୱାଲିଟି ଦେଖୁନ୍। ଏଇଟା ତ ଦେଖାଇଥିଲା ଏଇ କଲେକ୍ସନଟା, ତାର 42 ସାଇଜ ବି ପଲେଇ ଆସବା। 42 ସାଇଜ ବି ଆସବା। ଏଇଟା ରହିବା 44 ସାଇଜରେ। ଆଉ ଇତାର ପ୍ରାଇସଟା ପଲେଇବା 1350 ଟଙ୍କା। ମାତ୍ର 1350 ଟଙ୍କାରେ ଦେଖୁନ୍, ଆପଣମାନେ ମଗେଇ ପାରବେ। ଆଉ କେ କେ କେନ୍ କେନ୍ ଜାଗାନୁ ଦେଖୁଛନ୍, କମେଣ୍ଟ ମାଧ୍ୟମରେ ନିଶ୍ଚୟ ଜଣାବେ। ଏଇଟା ବି ଦେଖୁନ୍, 44 ସାଇଜରେ ପଲେଇ ଆଇବା। 44 ସାଇଜ। ଆଉ ଇତାର ନେକ୍ ବି ଦେଖୁନ୍ କେନ୍ତା ଡିଜାଇନ କରା ହେଇଛେ। ଇତାର ନେକ୍। ଆଉ ଇତାର ପ୍ରାଇସ୍ ବି ପଲେଇବା 1350 ଟଙ୍କା। 1350 ଟଙ୍କା ଦେଖୁନ୍, ଆପଣ ପାଇପାରବେ। 44 ସାଇଜ, ସାଇଜ ମାନେ ଟିକେ ଶୁଣୁଥାଉନ୍ ଭଲ୍ୟୁମ୍ ଦେଇକରି। ଏଇଟା ପଲେଇବା 44 ସାଇଜରେ, ଏଇଟା ବୋଥ୍ ସାଇଡ୍ ୱାର୍କ ହେଇଛେ। ଦେଖୁନ୍ କେନ୍ତା ସାଇନିଂ କଲରରେ ଅଛେ, ଆଉ ପୁରା ୟୁନିକ୍ ଡିଜାଇନ ବି ଅଛେ। ଟେରାକୋଟାର ପରଭା ଡିଜାଇନ। ଟେରାକୋଟାର ପରଭା ଡିଜାଇନ ଅଛେ। Both side. ଏନ୍ତା କଲର ତ ଆପଣ ନାଇଁ ଦେଖିଥିବେ, ସାଇନିଂ କଲରରେ। ଦେଖୁନ୍ ତାର ବ୍ୟାକ୍ ସାଇଡ୍ ବି। ଆଉ ଇତାର ପ୍ରାଇସଟା ପଲେଇବା ମାତ୍ର 1700 ଟଙ୍କା। 1700 ଟଙ୍କା ଦେଖୁନ୍, ବୋଥ୍ ସାଇଡ୍। ହେଭି କ୍ୱାଲିଟି ବାଲା ଦେଖୁନ୍, ଆପଣମାନେ ପାଇଯାଉଛନ୍ କୁର୍ତ୍ତି, ଆର୍ ରେଟ୍ ମାତ୍ର 1700, ପୁରା ଶସ୍ତା। ପଲେଇବା 38 ସାଇଜରେ। ଆଉ ଇତାର ପ୍ରାଇସଟା ରହିବା ମାତ୍ର 1500 ଟଙ୍କା। ମାତ୍ର 1500 ଟଙ୍କା। ଦେଖୁନ୍, ରାମା ଗ୍ରୀନ୍ କଲରରେ ଅଛେ, ବୋଥ୍ ସାଇଡ୍ କୁର୍ତ୍ତି ପଲେଇବା। 38 ସାଇଜ, ମାତ୍ର 1500 ଟଙ୍କା। ମାତ୍ର 1500 ଟଙ୍କା ଦେଖୁନ୍, ଆପଣମାନେ ପାଇଯିବେ। ବହୁତ ହି ବଢ଼ିଆ ଲାଗୁଛି ଦେଖୁନ୍ କଲେକ୍ସନଟା। ଏଟା ଦେଖୁନ୍, ଗୁଟେ ସ୍ୱାସ୍ତିକ ଡିଜାଇନରେ ଅଛେ। ଏଟା ବି 38 ସାଇଜ ପଲେଇ ଆସବା। ଏଟା ବି ବୋଥ୍ ସାଇଡ୍ କୁର୍ତ୍ତି ପଲେଇ ଆସବା, ଦେଖୁନ୍, ଦୁହି ଆଡ଼େ ଅଛେ। ଆଉ ଇତାର ପ୍ରାଇସ୍ ବି ରହିବା ମାତ୍ର 1500 ଟଙ୍କା। ମାତ୍ର 1500 ଟଙ୍କା। ଦେଖୁନ୍, କେତେ ସାଇନିଂ ହଉଛି ଦେଖୁନ୍, କେତେ ବଢ଼ିଆ ଲାଗୁଛି ଦେଖୁନ୍, କ୍ୱାଲିଟି ମାନେ ଦେଖୁନ୍। ଏଟା ବି ଦେଖୁନ୍, କଫି କଲରରେ ପଲେଇ ଆସବା କୁର୍ତ୍ତିଟା। ଟେରାକୋଟାର କେନ୍ତା ପୁରା କେତେ ସଫା କାମ କରା ହେଇଛେ ଦେଖୁନ୍। ଆଉ ସାଇନିଂ କଲରରେ ବି ଆଉଛେ, ତାର ବ୍ୟାକ୍ ସାଇଡ୍ ବି ଦେଖୁନ୍। ସବକନ ଅଲଗା ଲାଗୁଛେ ଏଟା। ହଁ, ପୁରା ଅଲଗା ଲାଗୁଛେ। ଆଉ ଇତାର ପ୍ରାଇସଟା ରହୁଛେ ମାତ୍ର 1600 ଟଙ୍କା। ମାତ୍ର 1600 ଟଙ୍କା ଦେଖୁନ୍, ଆପଣମାନେ ପାଇଯିବେ। କେତେ ବଢ଼ିଆ ସୁନ୍ଦର କଲେକ୍ସନଟେ ଦେଖୁନ୍ ଆପଣମାନେ। ଏଟା ବି ଦେଖୁନ୍, 38 ସାଇଜରେ ପଲେଇ ଆସବା। 38ର କଲେକ୍ସନ ଲୋକ୍ ବହୁତ ଡିମାଣ୍ଡ କରିଥିଲେ, ହେତାର ଲାଗି ଆମେ 38ର କଲେକ୍ସନଟା ଦେଖେଇ ଦଉଛୁ। ଦେଖୁନ୍, ଏଟା ବି ବୋଥ୍ ସାଇଡ୍ କୁର୍ତ୍ତି ପଲେଇ ଆସବା। ଆଉ ଇତାର ପ୍ରାଇସଟା ରହିବା ମାତ୍ର 1500 ଟଙ୍କା। ମାତ୍ର 1500 ଟଙ୍କା। ଦେଖୁନ୍, କେନ୍ କଲେକ୍ସନ, ବୋଥ୍ ସାଇଡ୍ ଥାଇକରି, କଲର ବି ଦେଖୁନ୍, ବହୁତ ହି ବଢ଼ିଆ ଲାଗୁଛେ। ସାଇଡ୍ ଅଛେ। ଏଟା ପଲେଇ ଆସବା 42 ସାଇଜରେ। କଫି କଲରରେ ଅଛେ ଦେଖୁନ୍। ଆଉ 42 ସାଇଜର ବି ବହୁତ ଲୋକ୍ ପଚରୁଥିଲେ। ଦେଖୁନ୍, ଏଟା ବି ସାଇନିଂ କଲର ପଲେଇ ଆସବା, ଟେରାକୋଟା ୱାର୍କ ଅଛେ। ଆଉ ଇତାର ପ୍ରାଇସଟା ପଲେଇ ଆଇବା ମାତ୍ର, ଇତାର ପ୍ରାଇସଟା ରହୁଛେ ମାତ୍ର 1600 ଟଙ୍କା। 1600 ଟଙ୍କା ଦେଖୁନ୍, ବୋଥ୍ ସାଇଡ୍। ବୋଥ୍ ସାଇଡ୍ ପଲେଇ ଆସବା, 42 ସାଇଜ। କେତେ ବଢ଼ିଆ ଲାଗୁଛେ ଦେଖୁନ୍, ଆମେ ତ ସ୍ପିଡ୍ ଦେଖେଇ ଦଉଛନ୍, ଆପଣମାନେ ଏଟା ବି 42 ସାଇଜ ପଲେଇ ଆସବା, ୟେଲୋ କଲରରେ। ଆର୍ ଛୋଟ ଛୋଟ ଅସ୍ପିନି। ହଁ, ଛୋଟ ଛୋଟ ଅସ୍ପିନିରେ ଅଛେ। କେତେ ସୁନ୍ଦର ଦିଶୁଛେ ଦେଖୁନ୍, କେତେ ବଢ଼ିଆ ୟେଲୋ କଲରରେ। ପିନ୍ଧିଥିବେ ବେଲେ ଭିଡ଼ ଭିତରେ ବି ପଚରାବେ ଲୋକ୍, କେନୁ ଆନିଛ ବୋଲି ଦେଖୁନ୍। ଆର୍ ତାର ଇଟା ବ୍ୟାକ୍ ସାଇଡଟା ଦେଖୁନ୍। ଆର୍ ଇତାର ପ୍ରାଇସଟା ପଲେଇ ଆଇବା ମାତ୍ର 1600 ଟଙ୍କା। ଇଟା ବି ଦେଖୁନ୍, ଅସ୍ପିନିର ବି 1600 ଟଙ୍କା ଦେଖୁନ୍, ଆପଣମାନେ ପାଇଯିବେ। 1600 ଟଙ୍କା ରହେବା। ମିଲିଯିବ ଦେଖୁନ୍, ବହୁତ ବଢ଼ିଆ ବଢ଼ିଆ କଲେକ୍ସନ ଆଜିର ଦେଖବାର୍ ଲାଗି ମିଲୁଛି ଦେଖୁନ୍ ଆଜିର ଭିଡିଓରେ। ଏଟା ଦେଖୁନ୍, 42 ସାଇଜରେ ପଲେଇ ଆସବା। ପର୍ପଲ କଲରରେ ଅଛେ, ସାଇନିଂ କଲରରେ ଅଛେ, ଷ୍ଟାର ଷ୍ଟାର ଟାଇପର ଅଛେ ଡିଜାଇନଟା। ଏତାର ବ୍ୟାକ୍ ସାଇଡଟା ବି ଦେଖି ଦଉନ୍। ଆଉ ଇତାର ପ୍ରାଇସଟା ପଲେଇ ଆଇବା ମାତ୍ର 1600 ଟଙ୍କା। ଦେଖୁନ୍, କେତେ ବଢ଼ିଆ ଲାଗୁଛେ ଦେଖୁନ୍, ମାତ୍ର 1600 ଟଙ୍କା ଦେଖୁନ୍, ଆପଣମାନେ ପାଇଯିବେ କଲେକ୍ସନଟା। କେନ୍ କଲେକ୍ସନ ଦେଖମା? ଇହାଦେ ଆମେ ଗାଉନ କଲେକ୍ସନ ଦେଖମା। ଗାଉନ କଲେକ୍ସନ ଦେଖମା। ଗାଉନର ବି ବହୁତ ହି ବଢ଼ିଆ ବଢ଼ିଆ ଡିଜାଇନ ଆସିଯାଇଛେ। ଇଟା ରହେବା 36 ସାଇଜ। 36 ସାଇଜ। ଆଉ ଇତାର କଲର କମ୍ବିନେସନ ଦେଖୁନ୍, କେନ୍ତା ବଢ଼ିଆ ଲାଗୁଛେ। ଆଉ ଇତାର ବ୍ୟାକ୍ ସାଇଡ୍ ବି ପୁରା ସେମ୍ ହେନ୍ତା ହିଁ ରହେବା। ଆଉ ଇତାର ପ୍ରାଇସଟା ପଲେଇ ଆଇବା ମାତ୍ର 1000 ଟଙ୍କା। 1000 ଟଙ୍କା ଦେଖୁନ୍, କେତେ ବଢ଼ିଆ 36 ସାଇଜ ରହେବା। 36 ସାଇଜର ଦେଖୁନ୍, କେତେ ବଢ଼ିଆ ସ୍ପେଶାଲ ଗାଉନ ଦେଖୁନ୍, ମାତ୍ର 1000 ଟଙ୍କା ଦେଖୁନ୍। ଏଟା ଦେଖୁନ୍, ପଲେଇ ଆସବା 38 ସାଇଜରେ। ଆଉ ଯେ ବି ନେବେ ପୁରା 5 ଷ୍ଟାର ରେଟିଂ ଦେବେ, ହେତ୍କି ବଢ଼ିଆ ବଢ଼ିଆ ଗାଉନ ମାନେ ଦେଖୁନ୍। ଦେଖୁନ୍, ଏଟା 38 ସାଇଜ ରହେବା, ଆଉ ଇତାର ପ୍ରାଇସଟା ରହେବା ମାତ୍ର 1200 ଟଙ୍କା। 1200 ଟଙ୍କା। ଦେଖୁନ୍, କେନ୍ ବଢ଼ିଆ ଡିଜାଇନ କରାହେଇଛେ, କେତେ ଶସ୍ତାରେ ମିଲୁଛେ। ଦେଖୁନ୍, ଆପଣ ମାନେ ପୁରା ବଣ୍ଡଲ ବାଟା ନେଇ ପାରବେ। ଦେଖୁନ୍, ହେତ୍କି କଲେକ୍ସନ ଅଛେ, ଆପଣ ମାନେ ଥରେ ଭିଜିଟ କରୁନ୍। 38 ସାଇଜରେ ପଲେଇ ଆସବା। ଆଉ ଇତାର ପ୍ରାଇସଟା ରହେବା ମାତ୍ର 1150 ଟଙ୍କା। ମାତ୍ର 1150 ଟଙ୍କାରେ ଦେଖୁନ୍, ଆପଣ ମାନେ ପାଇଯିବେ। ବହୁତ ବଢ଼ିଆ ଲାଗୁଛେ କଲେକ୍ସନ, ମାତ୍ର 1150 ଟଙ୍କା। ଇ ଗାଉନର ଗୁଟେ ବହୁତ ଡିମାଣ୍ଡ ହେଇଥିଲା। ଏଇଟା ଦେଖୁନ୍, 42 ସାଇଜରେ, 42, 44 ଦୁଇଟା ଆମର ପାଖେ ଆଭେଲେବଲ ଅଛେ। ଆଉ ଇତାର ପ୍ରାଇସଟା ପଲେଇବା ମାତ୍ର 1300 ଟଙ୍କା। 1300, ବଢ଼ିଆ ଲାଗୁଛେ। ବହୁତ ହେଭି କ୍ୱାଲିଟିରେ ବି ବନା ହେଇଛେ ଗାଉନଟା। କଲର ବି ବଢ଼ିଆ ଲାଗୁଛେ। କଲର ବି ବହୁତ ଭଲ ଲାଗୁଛେ। ଦେଖୁନ୍, ମାତ୍ର 1350 ଟଙ୍କା ପଡ଼ବା। 1350 ଟଙ୍କା। ଦେଖୁନ୍, କେନ୍ କ୍ୱାଲିଟିର ଗାଉନ ପାଇଯିବେ ଯେନ୍ଟା। ଦେଖୁନ୍, ଆପଣ ମାନେ ଖୋଜି ଆସୁନ୍ ଏତ୍କି ଶସ୍ତାରେ ଇ କ୍ୱାଲିଟି, ଏ ହିସାବର ମେଟେରିଆଲ ତ ଆପଣ ମାନେ ନା ଏଇଟା ଦେଖୁନ୍, 40 ସାଇଜରେ ପଲେଇ ଆସବା। ଆଉ ଇତାର ପ୍ରାଇସଟା ରହେବା ମାତ୍ର 1300 ଟଙ୍କା। ମାତ୍ର 1300 ଟଙ୍କା। ଦେଖୁନ୍, ଆପଣ ମାନେ ପାଇଯିବେ। ବୋଥ ସାଇଡ ବି ଏନ୍ତା ପଲେଇ ଆସବା, ବ୍ୟାକ୍ ସାଇଡ ବି। ଇତାର ପ୍ରାଇସ୍ ରହେବା 1300 ଟଙ୍କା। 1300 ଟଙ୍କା। ଦେଖୁନ୍, ଆପଣ ମାନେ ଏଟା ଦେଖୁଛନ୍ ଖାସ୍ ରେମଣ୍ଡା ଗାଁ, ରେମଣ୍ଡା ଗାଁଟା ଡିଷ୍ଟ୍ରିକ୍ଟ ପଲେଇ ଆସବା 42 ସାଇଜରେ। ଆଉ ଇତାର ପ୍ରାଇସଟା ରହେବା ମାତ୍ର 1000 ଟଙ୍କା। 1000 ଟଙ୍କାରେ ଦେଖୁନ୍, କ୍ୱାଲିଟି ଦେଖୁନ୍, କେନ୍ ହିସାବର ଗାଉନ ଦେଖୁନ୍, ମାତ୍ର 1000 ଟଙ୍କାରେ ଦେଖୁନ୍, ଆପଣଙ୍କୁ ମିଲି ଯାଉଛି କଲେକ୍ସନଟା। ଏଇଟା ପଲେଇ ଆଇବା 40 ସାଇଜରେ। ସବୁ ଦେଖୁନ୍। ଅଶ୍ମିର କାମ କରାହେଇଛେ ଦେଖୁନ୍। ତଲେ ଉପରେ ଆଉ କେନ୍ତା ସାଇନିଂ କଲରରେ ଲକ୍ଷ୍ମୀର ଦେଖୁନ୍ କାମ କରାହେଇଛେ। ଉତ୍କଳ ଲକ୍ଷ୍ମୀର। ଆଉ ଇତାର ପ୍ରାଇସଟା ପଲେଇ ଆଇବା ମାତ୍ର 1300 ଟଙ୍କା। ମାତ୍ର 1300 ଟଙ୍କା। କଲର ବି ଦେଖୁନ୍ କେତେ ବଢ଼ିଆ ଲାଗୁଛେ। କଲର ବି ପୁରା ୟୁନିକ୍ କଲରଟେ। ମାତ୍ର 1300 ପଡ଼ବା। ମାତ୍ର 1300 ଟଙ୍କା। ଦେଖୁନ୍ କେତେ ବଢ଼ିଆ ବଢ଼ିଆ କଲର ଦେଖୁନ୍, ସବୁ ଅପଡେଟେଡ କଲେକ୍ସନ। ଏଇଟା ପଲେଇ ଆଇବା 44 ସାଇଜରେ। ଆଉ ଇତାର ପ୍ରାଇସଟା ପଲେଇ ଆଇବା 1100 ଟଙ୍କା। ମାତ୍ର 1100 ଟଙ୍କା। ଦେଖୁନ୍। ବହୁତ ବଢ଼ିଆ ଲାଗୁଛେ, ସପ୍ତାର ଡିଜାଇନ ଥାଇକରି। ହଁ, ମାତ୍ର 1100 ଟଙ୍କା। କେତେ ବଢ଼ିଆ ସୁନ୍ଦର କଲେକ୍ସନ ଆପଣମାନେ ପାଇଯାଉଛନ୍। ଏଇଟା ପଲେଇ ଆଇବା 40 ସାଇଜ। ଆଉ ଇତାର ପ୍ରାଇସଟା ରହେବା ମାତ୍ର 1200 ଟଙ୍କା। 1200 ଟଙ୍କାରେ ଦେଖୁନ୍ କେତେ ବଢ଼ିଆ ଭି ନେକ୍‌ର ଟାଇପର ଡିଜାଇନ କରିକରି କେତେ ବଢ଼ିଆ ଟେରାକୋଟାର ଡିଜାଇନ ଅଛେ, ଆପଣମାନେ ନେଇପାରବେ। ଏଇଟା ରହେବା 42 ସାଇଜ। ଦେଖୁନ୍, ଇତାର ପ୍ରାଇସଟା ରହେବା ମାତ୍ର 1300 ଟଙ୍କା। ଦେଖୁନ୍, କେତେ ବଢ଼ିଆ ବାନ୍ଧର କାମ ଯେ। ପଲେଇ ଆସବା। ପୁରା ବହୁତ ବଢ଼ିଆ ଲାଗୁଛେ। ମାତ୍ର 1300 ଟଙ୍କା ରହେବା। 1300 ଟଙ୍କାରେ ଦେଖୁନ୍, ଜିନିଷ ଦେଖୁନ୍। ଆପଣମାନେ ଯଦି ଏଇ ହିସାବେ ସିଲେଇ ବଲବେ ବେଲେ ବି 1300-1400 ଟଙ୍କା ନେବେ। ଜିନିଷ ଏଇଟା ବି ରହେବା 44 ସାଇଜରେ। ଆଉ ଇତାର ପ୍ରାଇସ୍ ବି ରହେବା ମାତ୍ର 1300 ଟଙ୍କା। ବ୍ୟାକ୍ ସାଇଡ୍ ବି ଏନ୍ତା ପଲେଇ ଆସବା। ମାତ୍ର 1300 ଟଙ୍କା। ଇଟା ଦେଖୁନ୍, 44 ସାଇଜରେ ପଲେଇ ଆସବା। ଆଉ ଇତାର ପ୍ରାଇସଟା ପଲେଇ ଆଇବା 1400 ଟଙ୍କା। 1400 ଟଙ୍କା ଦେଖୁନ୍। ଦେଖୁନ୍, ଏନ୍ତା କିଛି କାମ କରାହେଇଛେ, ଆଉ ବ୍ୟାକ୍ ସାଇଡ୍ ବି ଦେଖୁନ୍ କେନ୍ତା କଲର କଲର ବୁଟାରେ ୱାର୍କ କରାହେଇଛେ। ମଲ୍ଟି କଲର ଭାଇ। ମଲ୍ଟି କଲର ଟାଇପର। ସବୁ ୟୁନିକ୍ ୟୁନିକ୍ ଦେଖୁନ୍ ଗାଉନ ମାନେ। ଏନ୍ତା ଗାଉନ ମାନେ ବି ଖୋଜୁନ୍ କାହିଁ ନା ପାନ୍। ଇଟା ବି ପଲେଇ ଆସବା 44 ସାଇଜରେ। ସବୁ ଦଶହରା ମାସ ଲାଗି ଆସିଗଲାନ, ଆଉ ଲେଟ୍ ନାଇଁ କରୁନ, ଡାଇରେକ୍ଟ ତାଙ୍କର ଦୁକାନ କେ ଆସୁନ୍ କି ଅନଲାଇନ। ଦେଖୁନ୍, ଏଇଟା ପୁରା ପ୍ଲେନ୍ ଉପରେ ଯେନ୍ ମାନେ ଖୋଜୁଛନ୍, ହେମାନେ ନେଇ ପାରବେ। ତାଙ୍କର ଲାଗି ସ୍ପେଶାଲ। ହଁ, ତାଙ୍କର ଲାଗି ସ୍ପେଶାଲ। ଆଉ ଇତାର ପ୍ରାଇସଟା ରହୁଛେ 1200 ଟଙ୍କା। 1200 ଟଙ୍କାରେ ଦେଖୁନ୍, ଆପଣ ମାନେ ପାଇପାରବେ। ଏଇଟା ପଲେଇ ଆଇବା 42 ସାଇଜ। ଦେଖୁନ୍, ଇତାର ଡିଜାଇନଟା କେନ୍ତା ବଢ଼ିଆ ଦେଇଛେ। ଆଉ ଇତାର ପ୍ରାଇସଟା ରହେବା ମାତ୍ର 1100 ଟଙ୍କା। ମାତ୍ର 1100 ଟଙ୍କା ଦେଖୁନ୍, ଆପଣ ମାନେ ପାଇପାରବେ। ଆଉ ଗୁଟେ ମ୍ୟାଡମ ଜିନିଷଟେ ପଚରାବାର ଥିଲା, ଧରିନଉନ୍ ଗ୍ରୁପ ଲାଗି ଯେନ୍ ମାନେ ଅର୍ଡର କରବେ, ତାଙ୍କର ଲାଗି ମିଲିଯିବା ଏନ୍ତା କିଛି? ହଁ, ତାଙ୍କର ଲାଗି ବି ମିଲିଯିବା, ଯେନ୍ ମାନେ ଗ୍ରୁପ ଲାଗି ବି ଅର୍ଡର କଲେ ମିଲିଯିବା। ଗ୍ରୁପ ଲାଗି ଆପଣ କଣ୍ଟାକ୍ଟ କରବେ, ଆପଣ ସାଇଜ ଦେଇଦେବେ, ଆପଣଙ୍କର ସାଇଜ ହିସାବେ ଗ୍ରୁପ ଲାଗି ବି ଆପଣଙ୍କର ଲାଗି ମିଲିଯିବା। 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 ଦେଖୁନ୍, ବହୁତ ଲୋକ ଏଇଟା ପଲେଇ ଆଇବା 42 ସାଇଜରେ। ଆଉ ଇତାର ପ୍ରାଇସଟା ପଲେଇ ଆଇବା ମାତ୍ର 1300 ଟଙ୍କା। ମାତ୍ର 1300 ଟଙ୍କା ଦେଖୁନ୍, ଆପଣ ମାନେ ପାଇଯିବେ। 42 ସାଇଜ ପଲେଇ ଆସବା। ଏଇଟା ବି ରହୁଛେ 42 ସାଇଜ। ଆଉ ଇତାର ପ୍ରାଇସଟା ପଲେଇ ଆଇବା ମାତ୍ର 1000 ଟଙ୍କା। 1000 ଟଙ୍କାରେ ଦେଖୁନ୍, କଲେକ୍ସନ ଦେଖୁନ୍, 1000 ଟଙ୍କା। ବିଶ୍ୱାସ ବି ନାଇଁ ଲାଗେ ଦେଖୁନ୍। ଏଇଟା ପଲେଇ ଆଇବା 42 ସାଇଜରେ। ଆଉ ଇତାର ପ୍ରାଇସଟା ବି ରହେବା 1300 ଟଙ୍କା। 1300 ଟଙ୍କା। ଦେଖୁନ୍, ଇତାର ବି ନେକ୍‌ଟା ବହୁତ ବଢ଼ିଆ ଡିଜାଇନ କରାହେଇଛେ। ଲେସ୍ ଲଗେଇରି ଟ୍ରାଙ୍ଗଲ ଟାଇପର ଡିଜାଇନ କରାହେଇଛେ। ଏଇଟା ଦେଖୁନ୍, ପଲେଇ ଆଇବା ଉତ୍କଳ ଲକ୍ଷ୍ମୀରେ। ଆଉ ଗ୍ରେ କଲର ଅଛେ, ଆଉ ଇତାର ସାଇଜ ରହୁଛେ 44। ଆଉ ଇତାର ପ୍ରାଇସଟା ପଲେଇ ଆଇବା 1300 ଟଙ୍କା। 1300 ଟଙ୍କା ଦେଖୁନ୍। ଧଡ଼ି ବି ଦେଖୁନ୍, ଉତ୍କଳ ଲକ୍ଷ୍ମୀ ଡିଜାଇନ କରାହେଇଛେ। ସବୁ କଲେକ୍ସନ ତ ଭିଡିଓରେ କେବେ ଦେଖାବାଟା ପସିବଲ ହିଁ ନାଇଁ ସେ, ଆପଣ ମାନେ ଭିଜିଟ କରୁନ୍, ଥରେ ଜାନି ପକାବେ। ପୁରା 46 ଓଭର ସାଇଜରେ। ଆର୍ ଇତାର ପ୍ରାଇସଟା ପଲେଇ ଆଇବା 1500 ଟଙ୍କା। ମାତ୍ର 1500 ଟଙ୍କା ଦେଖୁନ୍। 46 ସାଇଜରେ ପଲେଇ ଆସବା। ସପ୍ଟାର ବି ଆଉ କେତେ ବଢ଼ିଆ ଡିଜାଇନ କରାହେଇଛେ। ଏଇଟା ପଲେଇ ଆଇବା 44 ସାଇଜରେ। ଦେଖୁନ୍, ଆଉ ଇତାର ପ୍ରାଇସଟା ପଲେଇ ଆଇବା ମାତ୍ର 1200 ଟଙ୍କା। ମାତ୍ର 1200 ଟଙ୍କା। ଦେଖୁନ୍, ଆପଣମାନେ ତାର ପୁରା ଫଟୋ ଭିଡିଓ ମାଗବେ କି କେନ୍ସି ପ୍ରକାର ଡାଉଟ ରହିଲା ଅର୍ଡର କରବାର ସମ୍ବନ୍ଧୀୟ ବେଲେ, ଯେନ୍ଟା ହେଲେ ବି ଆମକୁ କଲ୍ କରି କରି ପଚରାଇ ପାରବେ। ପୁରା ଡାଉଟ କ୍ଲିୟର କରି ଦିଆହେବା, ରାସ୍ତାଘାଟ ହଉ କି 44 ସାଇଜରେ। ଆଉ ଇତାର ପ୍ରାଇସଟା ପଲେଇ ଆଇବା ମାତ୍ର 1200 ଟଙ୍କା। 1200 ଟଙ୍କାରେ ଦେଖୁନ୍, 44 ସାଇଜ। ଏଇଟା ଦେଖୁନ୍, ଟିକେ ଜ୍ୟାକେଟ ଟାଇପର କେନ୍ତା ଡିଜାଇନ କରାହେଇଛେ। ଏଇଟା ରହୁଛେ 42 ସାଇଜରେ। କେତେ ବଢ଼ିଆ ଦିଶୁଛେ। ଉପରେ ତ ପୁରା ଜ୍ୟାକେଟ ଲାଗଲା ବାଗି ଦିଶୁଛେ। ହଁ, ଜ୍ୟାକେଟ ଲାଗଲା ବାଗି ଦିଶୁଛେ। ଆଉ ଇତାର ପ୍ରାଇସ୍ ପଲେଇ ଆଇବା 1400 ଟଙ୍କା। ମାତ୍ର? ମାତ୍ର 2500 ହେଇଥିବା ବୋଧେ ଜିନିଷ, ଜ୍ୟାକେଟ ଡିଜାଇନ ହେଇଛି ଦେଖୁନ୍। ମାତ୍ର 1400 ଟଙ୍କା। 1400 ଟଙ୍କା ପଲେଇ ଆସବା। ଏଇଟା ବି ଦେଖୁନ୍, ଡିଜାଇନର ସ୍ପେଶାଲ କଲେକ୍ସନ ଏଇଟା ମାନେ। ଏଇଟା ବି ଦେଖୁନ୍, 42 ସାଇଜରେ ପଲେଇ ଆସବା। ବ୍ଲୁ କଲରରେ ୟେଲୋ କଲର ସପ୍ଟା କେନ୍ତା ବଢ଼ିଆ ଲାଗୁଛେ ଦେଖୁନ୍, ଆର୍ ଡିଜାଇନଟା ବି ଦେଖୁନ୍ କେନ୍ତା ୟୁନିକ୍ ହେଇଛେ। ଇତାର ବ୍ୟାକ୍ ସାଇଡ୍ ବି ଦେଖିଦଉନ୍ କେତେ ସୁନ୍ଦର ଲାଗୁଛେ। ଆଉ ଇତାର ପ୍ରାଇସଟା ପଲେଇ ଆଇବା 1500 ଟଙ୍କା। ମାତ୍ର 1500 ଟଙ୍କା ଦେଖୁନ୍। ଡିଜାଇନ କରି ବନେଇ ବି ନା ପାରନ୍ କଲେକ୍ସନ। ଆଉ ଏଇଟା ପଲେଇ ଆଇବା 42 ସାଇଜରେ। ଏଇଟା ବି ଟିକେ ସିମ୍ପଲ ଟାଇପର ଯେନ୍ ମାନେ ଖୋଜୁଛନ୍ ତାଙ୍କର ଲାଗି ଅଛେ। ଆଉ ଇତାର ପ୍ରାଇସଟା ରହିଯିବା ମାତ୍ର 1300 ଟଙ୍କା। ମାତ୍ର 1300 ଟଙ୍କା। ଦେଖୁନ୍, ଧଡ଼ିରେ ସପ୍ଟା ଥାଇକରି କେତେ ବଢ଼ିଆ ଡିଜାଇନ ଅଛେ। ଏଇଟା ପଲେଇ ଆଇବା ଗୋଟେ ଫ୍ରଣ୍ଟ କଟିଂରେ, 44 ସାଇଜରେ ରହିବା। ଦେଖୁନ୍ ନା, ଇତାର ପ୍ରାଇସଟା ପଲେଇ ଆଇବା 1300 ଟଙ୍କା। 1300 ଟଙ୍କା। ଦେଖୁନ୍, ବଟମ ଟାଇପର ବି ଡିଜାଇନ କରାହେଇଛି, ବଟମ ଟାଇପର ଡିଜାଇନ ଅଛି। ଏଇଟା ଦେଖୁନ୍, 40 ସାଇଜରେ ପଲେଇ ଆସବା। ଇତାର ପ୍ରାଇସଟା ରହିବା ମାତ୍ର 1100 ଟଙ୍କା। ମାତ୍ର 1100 ଟଙ୍କା। ଦେଖୁନ୍, ବହୁତ ବଢ଼ିଆ ଲାଗଲା କଲେକ୍ସନଟା। ଦେଖୁନ୍, 1100 ଟଙ୍କା, 1400, 1700ରେ କେନ୍ତା କେନ୍ତା। ଏଇଟା ବି 40 ସାଇଜରେ ପଲେଇ ଆଇବା, ହ୍ୱାଇଟ କଲରରେ ଅଛେ। ଆଉ ହ୍ୱାଇଟ କଲର ବହୁତ ଡିମାଣ୍ଡ ରହିସି। ହଁ, ବହୁତ ଡିମାଣ୍ଡ ରହିସି। ଆଉ ଇତାର ପ୍ରାଇସଟା ପଲେଇ ଆଇବା ମାତ୍ର 1100 ଟଙ୍କା। 1100 ଟଙ୍କା। ଦେଖୁନ୍, ହ୍ୱାଇଟ କଲର ବ୍ଲୁ କମ୍ବିନେସନରେ ଅଛେ। ବହୁତ ସୁନ୍ଦର ଦିଶୁଛେ। ମାତ୍ର 1100 ଟଙ୍କା। ଦେଖୁନ୍, ଆପଣ ନେଇ ଏଇଟା ବି ଦେଖୁନ୍, 40 ସାଇଜରେ ପଲେଇ ଆସବା। ଆଉ ଇତାର ପ୍ରାଇସଟା ପଲେଇ ଆଇବା 1200 ଟଙ୍କା। 1200 ଟଙ୍କା ଦେଖୁନ୍, ଆପଣ ପାଇପାରବେ। ଏଇଟା ପଲେଇ ଆଇବା 44 ସାଇଜରେ। ଆଉ ଇତାର ପ୍ରାଇସଟା ବି ପଲେଇ ଆଇବା ମାତ୍ର 1200 ଟଙ୍କା। କେତେ ବଢ଼ିଆ ଗାଉନ ମାନେ ଦେଖୁନ୍, 1200 ଟଙ୍କା। ହାତୀ ହାତୀ ୱାର୍କ ହେଇଛେ। ଏଇଟା ବି 42 ସାଇଜରେ ପଲେଇ ଆଇବା, କେନ୍ତା ସାଇଡ୍ ଡିଜାଇନ ଅଛେ ଦେଖୁନ୍ ନେକ୍‌ରେ। ଆଉ ଇତାର ପ୍ରାଇସଟା ପଲେଇ ଆଇବା 1200 ଟଙ୍କା ଖାଲି। ମାତ୍ର? ମାତ୍ର 1200। କେତେ ବଢ଼ିଆ ଡିଜାଇନ ଅଛି ଦେଖୁନ୍, 1200 ଟଙ୍କାରେ ମୁସ୍କିଲରେ ଦେଖୁନ୍, ଏତ୍କି ଶସ୍ତାରେ। ସାଇଜ ରହୁଛେ 42। ଏଇଟା ବି 42 ସାଇଜରେ ପଲେଇ ଆସବା, ରାମା ଗ୍ରୀନ ଆଉ ଗ୍ରୀନ କଲରରେ। ଇତାର ପ୍ରାଇସ୍ ବି ରହିବା ମାତ୍ର 1300 ଟଙ୍କା। ମାତ୍ର 1300 ଟଙ୍କା। ଦେଖୁନ୍ ଆପଣମାନେ କେତେ ବଢ଼ିଆ ସୁନ୍ଦର କଲେକ୍ସନଟେ ପାଇଯିବେ। ତ ଦେଖିପାରୁଥିବେ, କଲେକ୍ସନ ତ ଆଉ ବି କେତନି କେତେ ଅଛେ, ଲେକିନ୍ ସବୁ କଲେକ୍ସନ ଆମେ ଗୁଟେ ଭିଡିଓରେ ଦେଖାବାଟା ପସିବଲ ହିଁ ନାଇଁ ସେ। ଫିର୍ ବି ଦେଖୁନ୍, ଏଟା ଅଧା ଘଣ୍ଟାର ଭିଡିଓ ହେଇଗଲା ନା, ଜହ ଲମ୍ବା ଭିଡିଓ କଲେ ଆପଣମାନେ ବି ବୋର୍ ହେଇଯିବେ, ସେଥିଲାଗି ବୋଲି ଆମେ ଲିମିଟେଡ୍ କଲେକ୍ସନ ଦେଖେଇଛୁ। ଆଉ ବି ଯଦି କଲେକ୍ସନ ଯାହାକୁ ଦେଖବାର ଅଛେ, ଆପଣମାନେ ତାଙ୍କର ଦୁକାନକେ ଭିଜିଟ୍ କରବାର ପଡ଼ବା। ତାଙ୍କର ଦୁକାନର ଆଡ୍ରେସ୍ ହେଲା, ଗାଁଟା ରେମଣ୍ଡା, ଡିଷ୍ଟ୍ରିକ୍ଟ ବରଗଡ଼, ବରଗଡ଼ ସହରନୁ ମାତ୍ର 20 କିଲୋମିଟର। ଆଉ ରେମଣ୍ଡା ଆଉଛନ୍, ରେମଣ୍ଡା ୟୁକୋ ବ୍ୟାଙ୍କକେ ପହଞ୍ଚିଗଲେ କି ଆପଣମାନେ ତାଙ୍କର ଦୁକାନଟା ପୁରା ଦିଶୁଛେ। ଫିର୍ ବି ଯଦି ରାସ୍ତାଘାଟ ଅସୁବିଧା ହେବା, ତାଙ୍କର ନମ୍ବରକେ କଲ୍ କରବେ ବେଲେ ଆପଣଙ୍କୁ ଗାଇଡେନ୍ସ କରିଦେବେ। ଆଉ ସବସେ ବେଷ୍ଟ ହେଲା ଯେନ୍ ଦେଖୁନ୍, ଇଟା ଯାହା ବି ପସନ୍ଦ ଲାଗଲା, ଆପଣଙ୍କର ଘର ଯାକ ପୁରା ପହଞ୍ଚେଇ ଦେବେ। ଯେନ୍ ମାନେ ଆସି ବି ନାଇଁ ପାରଲେ ସବୁ ସୁବିଧା ହେବା। ଯେନ୍ସିଟା ବି ପସନ୍ଦ ଲାଗଲା, ସ୍କ୍ରିନଶଟ କରୁନ୍, ଉପରେ ଯେନ୍ ହ୍ୱାଟ୍ସଆପ୍ ନମ୍ବର ଦିଆଯାଇଛେ, ସେନକେ ଫଟୋ ପଠଉନ୍, ଆଡ୍ରେସ୍ ଆଉ ପେମେଣ୍ଟ କରୁନ୍, ଆପଣଙ୍କର ଘର ଯାକ 3ରୁ 4 ଦିନ ଭିତରେ ପହଞ୍ଚିଯିବା। ଆଉ ଯାହାନି ବେଷ୍ଟ ଟାଇମ୍ ହେ, ଆପଣମାନେ ଯଦି ଅର୍ଡର କରବେ, ଯାହାନି ଆମର ଟାଇମଲି ପାଇପାରବେ। ଆଗକେ ତ ଜାନୁଛନ୍ ଫେଷ୍ଟିଭ୍ ସିଜନ୍ ଅଛେ, ସେଥି ବୋଲି ଯେନ୍ଟା ପସନ୍ଦ ଲାଗଲା ଅର୍ଡର ଜଲ୍ଦି ଜଲ୍ଦି କରୁନ୍। ତ ଆଉ ବି ଯଦି କେନ୍ସି ପ୍ରକାର ଡାଉଟ୍ ହେଲା, ତାଙ୍କ ନମ୍ବରରେ କଲ୍ କରବେ। ତ ଆଜିର ଭିଡିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟ କରୁନ୍, ଯଦି ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଚ୍ୟାନେଲକେ ପହଲା ଥର ସବସ୍କ୍ରାଇବ୍ କରୁନ୍। ତ ଭିଡିଓ ଏଣ୍ଡ କରମା, ଫିର୍ ନେକ୍ସଟ ଭିଡିଓ। ଜୟ ମା ସମଲେଇ। ନମସ୍କାର।